ଲକ୍ ସିଷ୍ଟମ୍ ଥିବା କଥା। ଅଦରୱାଇଜ CC କ୍ୟାମେରାଟେ ବି, ହେତେ ତ ଖର୍ଚ୍ଚା କରୁଛେ ଗଭର୍ଣ୍ଣମେଣ୍ଟ, ବଟ୍ ଇନେ କ୍ୟାମେରାଟେ ଯଦି ଦେତା ବୋଲେ ବେଟର ହେଇଯାନ୍ତା। କାଁ ବୋଲେ ପିଇବା ପାଏନ୍ ସମକର ହେଟା ଅସୁବିଧା ହେବା। ଆଉ ଆସ ଦେଖାମା। ଆରେ ବାବୁ, ଇନୁ ପାଣି ସପ୍ଲାଇ ହଉଛେ, ଏନେ ଯେନ୍ତା ପାଣି ପୁରା ଫାଟି ଯାଇଛେ ଆର୍ ପାଣି ସପ୍ଲାଇ ହଉଛେ। ଇଟାକେ କ୍ଲୋଜ୍ ବି କରବା ଲାଗି ଟ୍ରାଏ କଲେ ବି କ୍ଲୋଜ୍ ନାଇଁ ହୁଏ। କି ଇଟା କିଏ ଜାନେ ପାସ୍ ଲାଗି ରଖିଛନ୍ କି କେନ୍ତା ଯେ, ବାକି ଫାଟି ତ ଯାଇଛେ, ଏଟା ଫାଟି ଯାଇଛେ, ବାକି ମତେ କିଏ ଜାଣସି। ଆଉ ସବୁ ଲୋକ କୁଟେଇ କୁଟେଇ କରି ନେଉଥିଲେ ପୂଜା ପାଠ କରବା ଲାଗି। ଭାଇ, ସନ୍ଧ୍ୟା ଟାଇମ୍ ନେ ହାଫ୍ ପ୍ୟାଣ୍ଟ ଖତମ ହେଇଗଲା। ଆଗେ ବାକି 100 ଫୁଟ ର ବାଉଁଶ ମାନେ ଆମେ ଦେଖୁଥିଲୁ। ଏ ରୋଡ ନେ ଆମକେ ଯିବା ଲାଗି ଡର ଲାଗୁଥିଲା। ଏଇଟା ରୋଡ ଥିଲା ପୁରା ନଦୀକେ ଗାଧି ଯିବା ଲାଗି। ବାକି ଏ ରୋଡ ଟା କ୍ଲୋଜ ହେଇଗଲା, ଆଉ ସେ ରୋଡ ଟା ସେ ଆଡୁ ଏନ୍ତାକେ ଯାଉଛନ୍। ଦେଖା, ସେ ଆଡୁ ନଦୀକେ ଯାଉଛନ୍। ଏ ରୋଡ ନେ ଆମେ ଛୋଟ ବେଲେ ଗାଧି ଯାଉଥିଲୁ, ବଟ୍ ଏବେ ପୁରା କ୍ଲୋଜ, ରୋଡ ଟା କ୍ଲୋଜ ହେଲା। ମଝି ନେ ଡର ଲାଗୁଥିଲା ପୁରା, ଗୋଟେ ଦେବୀ ଗୋଟେ ଥିଲା। ଆଉ ଇଆଡେ ଦେଖୁଥିବ ରୋଡ, ଦେଖୁଥିବ ଯେନ୍ତା କି ଆମର ସିନାପାଲି ବ୍ରିଜ ର ତାର ତଲେ ଆର୍ ଛୋଟିଆ ବ୍ରିଜ ଟେ ଅଛେ। ସେ ବ୍ରିଜ ର କେତେ ଅବସ୍ଥା ଦେଖ, କେତେ ପୁରା କାଦୋ ଅଛେ, ଖାଲ ଢିପ ସବୁବେଲେ ବାଇଲ ନଥିସନ୍ ଇତି ରୋଡ ନେ, ବାକି ରୋଡ ଟା ଖରାପ। ଆଉ ଇ ସାଇଡ ନେ ହେଇନା ଲୋକ୍ ଯାଏସନ୍, ଇ ସାଇଡ ନ, ବାକି ମଝି ନେ ଖାଲ ଅଛେ। ତ ଇ ସାଇଡ ର ହେଲା ବେଲେ ଯେତେବେଲେ ଇ ଲେଫ୍ଟ ସାଇଡ କେ ପଡବେ ବୋଲେ ତାର ହାତ ଭାଙ୍ଗବାଟା 100%। ତ ଯଦି ଆମର GP ର କେନ୍ ମେମ୍ବର ସରପଞ୍ଚ କି କିଏ ବି ଯଦି ଯାର ଦ୍ୱାରା ଯଦି ଏଟା ହଉଛେ ବୋଲେ ସେ ଯଦି ଇନ କରିଦେତେ ବୋଲେ ବହୁତ ବେଟର ହେଇଯାନ୍ତା। କାଏଁ କି ଇ ରୋଡ ଟା ସବୁବେଲେ 24 ଘଣ୍ଟା ଆସା ଯାଏ ରୋଡ। ଜଷ୍ଟ ଆମେ ବ୍ରିଜ କେ ପହଞ୍ଚା ପହଞ୍ଚି ହଉଛୁଁ, ଆଉ ସୁନ୍ଦର ହାୱା ଆକ୍ଚୁଆଲି ଦଉଛେ। ଆର୍ ହାୱା ଖାଇବା ଲାଗି ଆକ୍ଚୁଆଲି ଆମେ ଏତ୍କି ଆଇଛୁଁ। ହାୱା ତ ଖାଇମୁ, ପ୍ଲସ୍ ଆମର ଭିଡିଓ ଟେ ବି ହେବା, 5-7 ମିନିଟ୍ ଯାହା ବି ହେବା। ଆଉ ବହୁତ ଦିନ ହେଲା ଭିଡିଓ ଅପଲୋଡ ନାଇଁ କରବା। ଚାଲ, ଲାଜ ଲାଗଲେ ଲାଗ, ଫାଲତୁ ଭିଡିଓ ଗୁଡାକ ବନାବାଟା ବାଧ୍ୟ, ଆଉ ବନାମୁ। ସାଙ୍ଗସାଥି ମାନେ ତ ହସନ୍, ଏଇଟା କାଏଁ ଭିଡିଓ ବନଉଛୁ, କାଣା କରୁଛୁ କହସନ୍। ବାକି କହବା ଲୋକ କହନ, ଆଉ ଯେତେ ହସବା ହସନ୍, ବାକି ବନାବାଟା ପକ୍କା ହେ। ଆଜ୍ ଲାଜନି କାଲକେ ଲାଗବେ, ମାସେ 2 ମାସ ପରେ ତ ମୁଇଁ ମୋର୍ ଫେସ୍ ଦେଖି ପାରବି। ଆଜକେ କେତେ 5-7 ବର୍ଷ ହେଲାନ ମୋର୍ ଫେସ୍ ଭିଡିଓ ଗୁଟେ ବି ନାଇଁ ଭିଡିଓ। ହଁ, ଜଷ୍ଟ ଆମେ ବ୍ରିଜ କେ ପହଞ୍ଚଲୁ, ପହଞ୍ଚଲା ବେଲେ ଆମର ସକାଲର ବଡ ଶାନ୍ତି ମିଲି ଯାଇସି, that is ଭମୁର ଦାଁତ କାଠି। ତ ସକାଲେ ଆମକେ ଏଟା କାମ ଆସି ଯାଇସି, ନେଚୁରାଲ ବ୍ରଶ, ଅନଲିମିଟେଡ, ଯେନ୍ ଯେତେ କଲା। ଇ ଲଗକେ ଆସଲୁ, ଗୁଟେ ଭାଙ୍ଗଲୁ, 5 ମିନିଟ୍ କଲୁ, ଫିକିଦେଲୁ, ସବୁଠୁ ବେଟର। ସୁନ୍ଦର ଲାଗଲା ଯେତେବେଲେ କି ବ୍ରିଜ ଟା କମ୍ପ୍ଲିଟ ହେଲା। କିଛି ନାଇଁ ହେଲେ ବି 3 ବର୍ଷ ପ୍ଲସ୍ ହେଲା ନା ବ୍ରିଜ ବନିକିନା। ଆଉ ବହୁତ ଖୁସି ଲାଗୁଛେ, କେତେ କଷ୍ଟେ ଆସା ଯା ହଉଥିଲେ, ଯେତେବେଲେ ଡଙ୍ଗା ଗୋଟେ ରହୁଥିଲା ଆସା ଯା, ବର୍ଷା ଦିନ ତ ଡଙ୍ଗା ବି ନାଇଁ କାମ ଦଉଥିଲେ। ଆଉ ଇ ବ୍ରଶ ଏନ୍ତା ନୂଆଖାଇ ଟାଇମ୍ କେ ଯଦି ବାହାରୁ ରାୟପୁର, ବମ୍ବେ, ଚେନ୍ନାଇରୁ ଆସୁଥିଲେ ବୋଲେ ପୁରା ପାଣି ପହଁରି ପହଁରି ଆସୁଥିଲେ, କେତେ କଷ୍ଟେ ଟେଣ୍ଟ କେ ଉପରେ ଚଢ଼େଇ ଏନ୍ତେଇକିନା ଟେକିକିନା ଇ ରୋଡ ନେ ଆମେ ଆସୁଥିଲୁ। ଯେତେବେଲେ ଡିଜେ ବକ୍ସ ମାନେ ଆଣି ଯାଇଥିଲୁ, ଯେନ୍ତା କି ମକରାଗୁଡ଼ା, ଅଲଗା ଗାଁରୁ ଯେତେବେଲେ ଆମେ ଆଣୁଥିଲୁ ଡିଜେଟା, ସେତେବେଲେ ମୁଡ଼େ ବକ୍ସ ମାନକେ ବୋହି ବୋହି ଆଣୁଥିଲୁ। ବାକି ବ୍ରିଜ ଯୋଗୁରୁ ଆମେ ଫୋର ହ୍ୱିଲର ଗାଡ଼ି, ବାଇକ୍, ଯେନ୍ ବି ଆମେ ଆଣି ପାରୁଛୁ। ଆର୍ ଦୁଃଖର ପଡ଼ା ଆଡ଼େ ଯିମା, ଯେନ୍ତା କି ପାଣି ସପ୍ଲାଇ ହେଇଛେ ଟିକେ ଦେଖମା। ଆଉ ବହୁତ ଦିନ ହେଲା ହେନ ଯୋଉ ପାଣିଟା ଲିକେଜ ହଉଛେ, ପାଣିଟା ପୁରା ଭାଗୁଛେ, କିଏ ଦେଖବା ନି କି କେନ୍ତା ବି କହି ନି ପାରେ। ପ୍ରତ୍ୟେକ ଦିନ ଖୁବ୍ ଦିନ ହେଲା ନା, ଯେନ୍ ଦିନ ଚାଲୁଛେ ସେଦିନ ଏକା ପାଣି ଲିକେଜ ଅଛେ। ଆଉ କିଏ ବି କିଛି କମ୍ପ୍ଲେନ ନି କରବା। ସତେ ବି ଯଦି ଭିଡିଓ କେନ୍ ରାଜନେତା ଦେଖି ଯିବେ ବୋଲେ ହୁଏତ ସଲ୍ଭ ହେଇପାରେ। ତ ଆମେ ସେ ମୌକାଟା କାଇଁ ଛାଡ଼ୁ? ବହୁତ ବହୁତ ଦୂର ଲୋକ ବ୍ରିଜ କେ ଆସନ୍ ଟାଇମ ପାସ୍ କରବା ଲାଗି, କଥାବାର୍ତ୍ତା ହେବା ଲାଗି, ବାଇକ୍ ଟାଇମ ଅଛି ଏଇଟା। ଏଇଟା ପୁରା ସୁନ୍ଦର ହାୱାଟା ଆଉଛେ। ଦେଖ, ବାଲ୍ ବି ଉଡୁଥିବା ଦେଖ। ସାଉଣ୍ଡ ବି ଆସୁଥିବା ଆପଣଙ୍କୁ। ସାଉଣ୍ଡ ବି ବାହାର ସାଉଣ୍ଡ ଆସୁଛେ। ବାଲ୍ଟା ଉଡୁଥିବା। ପାଖରେ ଜଙ୍ଗଲ, ଥଣ୍ଡା ମୌସମ, ବହୁତ ସୁନ୍ଦର ଲାଗ୍ସି। ଆଉ ଏ କେତେ ସୁନ୍ଦର ଫୁଟବଲ ଖେଳୁଛନ୍। ଯଦି ଫୁଟବଲ ପ୍ଲେୟର ପାଖେ ଯିବି ବୋଲେ ଦେଖ, ଫୁଟବଲ ଖେଳୁଛନ୍, ଜୁମ୍ କରି କରି ଦେଖୁଛନ୍। ପୁରା ବାଦଲ କେତେ ସୁନ୍ଦର ଦିଶୁଛେ। ଦେଖ, ବାଦଲ ପୁରା ପାଖେ ଥିଲା ପରେ ଦିଶୁଛେ। ଆଉ ବାଦଲ, ୱାରେ ବାଦଲ, କେତେ ସୁନ୍ଦର ଦିଶୁଛେ। ଗୁଟେ ଗାଁ ଜଙ୍ଗଲ ଅଛି। ଏ ବୁଡିକେ, ସରି, ଭାଟିପଡ଼ା ଅଛି। ଏଇଟା ହେଲା ସିନାପାଲି। ଦେଖ, ଇନୁ ପାଣି ସପ୍ଲାଇ ହେସି, ଯେନ୍ଟା କି ୱାଟର ସପ୍ଲାଇ କରସନ୍ ଆମର୍ ଗଭର୍ନମେଣ୍ଟ ତରଫରୁ ଗାଁ ଗାଁକେ ଯେନ୍ଟା। ଦେଖ, ଜୁମ୍ କରି ଦେଖ, କେନ୍ତା ପୁରା ପାଣି ଦେଖ, ପାଣି ପୁରା ଲିକିନ ପାଣି ପଡୁଛେ, କେତେ ପାଣି ଦେଖୁଛ। ଆମର ଭାଟିପଡ଼ାର। ମାଟି ବୁଡ଼ାକେ ସପ୍ଲାଇ ହେସି ପାଣିଟା। କିଏ ବି ନି ଦେଖବା ଏତ୍କି ଦୂର। ମଝିରେ ମୋଟର ବି ଜଲି ଯାଇଥିଲା, ମୋଟର ନ୍ୟୁଟା ଲଗାଲେ। ତ ହେଟା ଗୋଟେ କବଜା ନାଇଁ ଲଗା କି ଜାଣି ଶୁଣି କରି ଖୋଲୁଛନ୍ ଯେ ନାଇଁ ଜାଣି। ବୁଦ୍ଧିର ଏଟା। ଭାଟିପଡ଼ା, ଭାଟିପଡ଼ା। ଆଉ ଏଟା ଯେନ୍ ଅପରେଟର ରୁମ୍, ଯେନ୍ କି ମୋଟର ଚଲାବା ରୁମ୍, ସେଇଟା ରହେଲା। ଆଉ ମୋଟରଟା ରହେଲା ସେନୁ, ପାଣି ସପ୍ଲାଇ ହେସି। ଆଗ ସେ ଛୋଟିଆ ଘରଟେ ଥିଲା, ଇ ଛୋଟିଆ ଘର ଯେନ୍ଟା କି ଦେଖୁଥିବ, ଛୋଟିଆଟା, ଇ ଛୋଟିଆ ଘର ନେ ବକ୍ସ ଥିଲା, ସେନୁ ଚାଲୁ ବନ୍ଦ କରୁଥିଲେ। ବଟ୍ ଏଟା ହେଲା ଯେନୁ ଇନୁ ଏଖା ଷ୍ଟାର୍ଟର ଅଛେ, ମେସିନ୍ ଷ୍ଟାର୍ଟ କରବାର୍ ଲାଗି। ଏଟା ଆମର ଭାଟିପଡ଼ାର, ଇନୁ ଭାଟିପଡ଼ା ଆମର ଜଷ୍ଟ ଲାଗିକରି ଅଛେ। ସିନାପାଲି ଏଟା, ସିନାପାଲି ଏଟା, ଆଉ ଭାଟିପଡ଼ା ଏଟା। ହଁ। ଆଉ ସେଟା ହେଲା ବୁଡ୍ଡି, ଯେନ୍ ଜଙ୍ଗଲଟେ ଦିଶୁଛେ, ଦେଖ ଡଙ୍ଗରଟେ, ଏଟା ହେଲା ବୁଡ୍ଡି। ତ ଆମେ ଯେହୁଁ ଦେଖମୁ କେତେ ତଲେ ପାଣି ପଡୁଛେ, କେତେ ଧୀରେ ଧୀରେ ପଡୁଛେ, ଦେଖମା। ଫ୍ରି ଫାୟାର ଖେଲବା। ଆର୍ ଏଟା ଆକ୍ଚୁଆଲି ଯେନ୍ତା ବସ୍ ଷ୍ଟପ୍, ବସ୍ ଲାଗିଥିସି, ସେନ୍ତା ଫ୍ରି ଫାୟାର ଷ୍ଟପ୍ ବୋଲି କହିପାରବ। ସବୁବେଲେ ଏନ ବସିକିନା ଫ୍ରି ଫାୟାର ଖେଲି ପାରସନ୍। ଆଉ ଫୁଟବଲ ଖେଲୁଛନ୍ ନଦୀ ଖଣେ, କଛାର ବୋଲସନ୍, ଯେନ୍ଟା କି ଆମ୍ ଗଛ ତଲେ ଦେଖୁଥିବେ। ଇଆଡ଼େ ତ ବେଲ୍ ଉଦୁଛେ, ମାନେ ବେଲ୍ ବୁଡୁଛେ ଯେ ଶୋ ନି ହଉଛେ, ଫିର୍ ବି ଦିଶୁଥିବା। ଜୁମ୍ କର। ଜୁମ୍ କଲେ ବି ନି ଦିଶେ ରେ ବାବୁ, ବହୁତ ଦୂର ଅଛେ। କ୍ଲିୟର ନାଇଁ ଦିଶେ ନା। ଫୁଟବଲ ହେନ୍ତା ତ 22ଟା ପ୍ଲେୟର ଖେଲସନ୍, 11-11ଟା ପ୍ଲେୟର ନା। ବାକି ଏଇଟା କି ଜାନୁ 100ଟା ପ୍ଲେୟର ବି ଥିବେ। କେନ୍ଟା ବେଗି ଆର୍ କେନ୍ଟା ଗୋଲର କିଛି ଜଣା ନି ପଡେ ଏନ ଆମର ଇଆଡ଼େ। ହଁ, ଆର୍ ଇ ସାଇଡ୍ ର ଭ୍ୟୁ ବହୁତ ସୁନ୍ଦର ଦିଶୁଛେ, ଯେନ୍ଟା କି ଭାଟିପଡ଼ା ନେ। ଚାଲ ଦେଖମା ଆମେ ପାଣି କେନ୍ କି ମାନେ ଲିକେଜ ହଉଛେ, ଫାଟି ଯାଇଛେ। ଏଟା ହେଲା ଆମର ଫ୍ରି ଫାୟାର ଟିମ୍। କିଏ ଜଣେ ଗାଧୁଛନ୍ ସନ୍ଧ୍ୟା ନେ, 5 ବଜେ ପାଖାପାଖି ବି ଗାଧୁଛନ୍ ନଏଦ୍ ଦିନ। ଆଉ ପାନି ଯେନ୍ ସପ୍ଲାଇ ହଉଛେ, ଆମେ ଚାଲ ଦେଖମା ପାନି କେନ୍ତା ରିଲିଜ ହଉଛେ, କେନ୍ତା ଏଟା ହଉଛେ ଯେ। ଆକ୍ଚୁଆଲି ଇଆଡ଼େ ଆସବାଟା ମନା ହେ, ବାକି ଆମେ ଆସୁଛୁଁ। ଇଆଡ଼ୁ ମନା କରସନ୍ ଯେ ନାଇଁ ଆସବା କଥା, କାଏଁ ଯେ କିନି ଡ୍ରିଙ୍କିଂ ୱାଟର ହେ, ପିଇବା ପାଣି, କିଏ କାଣା ଫେକି ବି ଦେବା ବୋଲି ଭାବସନ୍। ଆଉ ଏଇଟା ଆକ୍ଚୁଆଲି ଇ ଗେଟ୍ ଟା କ୍ଲୋଜ କରବା କଥା, ମୋର୍ କହେବା ମାନେ ଇନେ ଗେଟ୍ ଟେ ରହେବା କଥା, ଆର୍ ଯିଏ ଅପରେଟର କିଛି ପ୍ରୋବ୍ଲେମ ହେଲେ ବୋଲେ ଇନାକେ ଆସବା କଥା। କାଏଁ ଯେ ଏଇଟା ହେଲା ପାଣି, ପିଇବା ପାଣିଟା ସପ୍ଲାଇ ହଉଛେ, କିଏ କାଣା ଫେକି ଦେବା କି କିଏ, ଆଜିକାଲି ବହୁତ ପ୍ରକାର ଲୋକ୍ ମାନେ ରହେସନ୍। ତ ମୋର୍ ହିସାବେ ଇନ ଗୁଟେ ଲକ୍ ସିଷ୍ଟମ ଥିବା କଥା, ଅଦରୱାଇଜ CC କ୍ୟାମେରାଟେ ବି, ଏତେ ତ ଖର୍ଚ୍ଚା କରୁଛେ ଗଭର୍ନମେଣ୍ଟ, ଆର୍ ଇନେ କ୍ୟାମେରାଟେ ଦେଇଦେତା ବୋଲେ ବେଟର ହେଇଯାତା କି କାଁ ବୋଲେ? ହେଁ? ବୋଲେ ପିଇବା ପାନି ସମକର ହେଟା ଅସୁବିଧା ହେବା। ଆଉ ଆସ ଦେଖାମା। ଆରେ ବାବୁ। ଇନୁ ପାଣି ସପ୍ଲାଇ ହଉଛେ, ଏନେ ଯେନ୍ତା ପାଣି ପୁରା ଫାଟି ଯାଇଛେ, ଆର୍ ପାଣି ସପ୍ଲାଇ ହଉଛେ। ଏଟାକେ କ୍ଲୋଜ ବି କରବା ଲାଗି ଟ୍ରାଏ କଲେ ବି କ୍ଲୋଜ ନାଇଁ ହୁଏ। କି ଏଟା କିଏ ଜାନୁ ପାସ୍ ଲାଗି ରଖିଛନ୍ କି କେନ୍ତା ଯେ। ବାକି ଫାଟି ତ ଯାଇଛେ ଏଟା। ଫାଟି ଯାଇଛେ, ବାକି ମତେ ଏତ୍କି ଜାଣସି। ଆଉ ହାଫ ପ୍ୟାଣ୍ଟ ଭାଇ, ସନ୍ଧ୍ୟା ଟାଇମ୍ ନେ ହାଫ ପ୍ୟାଣ୍ଟ ଚଲବା, ମ୍ୟାନେଜ କରି। ଷ୍ଟାର୍ଟର ରୁମ୍ ଥିଲା, ଯେନ୍ଟା କି ମେସିନ୍ ଷ୍ଟାର୍ଟର ରୁମ୍ ଥିଲା। ଏବେ ଯେନ୍ଟା କି ସେ ଘରଟା ଅଛି, ହେନ୍ତା ନୁହେଁ। ସେ ଭାଇ ଆଗ ଇନେ ଷ୍ଟାର୍ଟ କରୁଥିଲେ, ଆଉ ତାର ଯେତେବେଲେ ସେ ଘରଟା ବନି ସାରିଲା ପରେ ଏଟାକେ କ୍ଲୋଜ ହେଲା। ବାକି ରୁମ୍ ଟା କିଏ ରାତି କିଏ ଉଠି କରି ନେଇ ଯିବା, କିଛି ଗ୍ୟାରେଣ୍ଟି ନାଇଁ। ଲୁହା କେଜି ହେନ୍ତା ବି 25 ଟଙ୍କା ହେଇଛେ। ଆଉ ଆଶା କରୁଛେଁ ଆଜିର୍ ଭିଡିଓ ଭଲ୍ ଲାଗିଥିବା, ଆର୍ ମୁଇଁ ଟ୍ରାଏ କରମି ଯେ ଭଲ୍ ଭିଡିଓ ବନାବା ଲାଗି। ଇଟା ଆଜିର ଇଭିନିଂ ଭିଡିଓ ଜଷ୍ଟ କଲି, 5-10 ମିନିଟ୍ରଟା ଆଜି ଟ୍ରାଏ କରମୁ ବୋଲି କଲି। ଆର୍ ଆଶା କରୁଛେଁ ତାରୁ ସୁନ୍ଦର ଭିଡିଓ ବନାମି। ଆଉ ଏଇଟା ତ ଖାଲି ଗାଁର ସିନ୍, ଅଲଗା ଅଲଗା ଗାଁର ସିନ୍ ବି ଆମେ ଏଟା ବନାବାକେ ଟ୍ରାଏ କରମି, ତାରୁ ସୁନ୍ଦର ବନାବା ଲାଗି ଟ୍ରାଏ କରମି। ଯଦି ଭଲ୍ ଲାଗିଥିଲେ ଲାଇକ୍ଟେ ଆଉ କମେଣ୍ଟଟେ କରିଦେବ, ବାସ୍ ଏତ୍କି ଆଶା କରୁଛି। ଲାଇକ୍ଟେ ମାରିଦେବ ଆଉ ଲାଇକ୍ ବି ମାରିଦେବ। Thank you, ଧନ୍ୟବାଦ, ରହିଲି ଆଜି। Good evening and good night everyone. କାଲକେ ସକାଲେ ଭେଟମା ମର୍ଣ୍ଣିଂ ଭିଡିଓ।